ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ଚ୍ୟାନେଲ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ବନାମା ଆମେ ଚାଉଲ୍ ବରାର ରେସିପି। ମୋର୍ ଚ୍ୟାନେଲ୍‌କେ ଇ ଭିଡ଼ିଓଟା ଆପଣ ଫାଷ୍ଟରୁ ଲାଷ୍ଟ ତକ୍ ବିନା ସ୍କିପ୍ କରି କରି ଦେଖୁନ୍, କେନ୍ତା କେନ୍ତା ବନାମା ଯେ। ଚାଉଲ୍ ବରା ଲାଗି ମୁଇଁ ଇଟା ଉଷନା ଆଉ ବିରିକେ ଇଟା ବୁତରେଇ କରି ବାଟି କରି ରଖିନେଇଛେଁ ଇଟା। ଆଉ ସେଥି ମୁଇଁ କିଛି ଜୁଆନି ଏଡ୍ କରୁଛେଁ, ଇଟା ଜୁଆନି ଟିକେ ଦେଇ ନଉଛେଁ ଇଟା। ତାର୍ ପରେ ସେଥି ଏଡ୍ କରୁଛେଁ ମୁଇଁ ନୁନ୍। ନୁନ୍ ଦେଲା ପରେ ଇଥି ମୁଇଁ ମିଶାବାର୍ ଲାଗି କିଛି ଜିନିଷ୍ କାଟି କରି ରଖିଛେଁ। ଦେଖୁନ୍, ଇଟା ଛୋଟ୍ ଛୋଟ୍ କରି ମୁଇଁ ପିଆଜ୍ କାଟିଛେଁ, ଧନିଆ ପତର୍ କାଟି କରି ରଖିଛେଁ, ମେର୍ସିଙ୍ଗା ପତର୍ ରଖିଛେଁ, ଆଉ ତାର୍ ସାଙ୍ଗେ କିଛି ମିର୍ଚା ରଖିଛେଁ। ସେ ସବୁ ଜିନିଷ୍‌କେ ମୁଇଁ ଇହାଦେ ଇଥି ମିକ୍ସ କରିଦେମି। ଇଟା ଧନିଆ ପତର୍ ଦଉଛେଁ, ତାର୍ ପରେ ଇଟା ମେର୍ସିଙ୍ଗା ପତର୍ ଦଉଛେଁ। ମେର୍ସିଙ୍ଗା ପତର୍ ଦେଇ ସାରଲା ପରେ ଇଟା ମିର୍ଚା ଦେଇ ଦଉଛେଁ। ତାର୍ ପରେ ଛୋଟ୍ ଛୋଟ୍ କରି କାଟି କରି ରଖିଥିବା ପିଆଜ୍‌କେ ବି ମୁଇଁ ଇଥି ଦେଇ ଦଉଛେଁ। ସବୁ ପିଆଜ୍‌କେ ଦେଇକରି ମୁଇଁ ଇଟା ତାର୍ ପରେ ଭଲ୍ କରି ଟିକେ ତାକେ ମିଶେଇ ନଉଛେଁ। ଭଲ୍ କରି ମିଶିଗଲେ ସବୁ ଇଟା ଭଲ୍ ହେବା, ସବୁଥି ଲାଗି ପାରବା। ବଢ଼ିଆ ସେ ଇଟା ହେଇଗଲା ଦେଖୁନ୍। ତାର୍ ପରେ ମୁଇଁ ଇଟା ତେଲ୍ ଗରମ୍ କରି କରି ରଖିଥିଲି ଆଗରୁ। ତାର୍ ପରେ ସେଥି ମୁଇଁ ବରାମାନଙ୍କୁ ଛୋଟ୍ ଛୋଟ୍ କରି କରି ଦେଇ ଦଉଛେଁ। ଦେଖୁନ୍, ଇଟା ଏତେ ବଢ଼ିଆ ତେଲ୍‌ରେ ପକେଇ ଦଉନ୍, ସେ ଉପରକେ ପଲେଇ ଆସୁଛେ, ଇଟା ତଲେ ଲଟକିବାର୍ ନାଇଁ ବି ବିଲକୁଲ। କେତେ ମସ୍ତ ହେଇକରି ହଉଛେ ଦେଖୁନ୍ ଇଟା। ବରାମାନେ ଯେନ୍ ନାଇଁ ଲଟକି ଯାଇଥିସି କେ, ଟିକେ ଇଟା ହେଲା ପରେ ଏତେ ଟିକେ ଏନ୍ତା ଛୁଏଁ ଦେଲେ ଇଟା ହେଇଯାଏସି, ଅଲଗା ଅଲଗା ହେଇଯାଏସି। କେତେ ବଢ଼ିଆ ହେଇକରି ଦେଖୁନ୍, ଲାଲ୍ ହେଇକରି ହେଇଗଲାନ। ତାର୍ ପରେ ଇଟାକେ ଆମେ ଅଲଗେଇ ନେମା, ସବୁକେ କାଢ଼ି କରି ଅଲଗେଇ ଦେମା ଇଟାକେ। ଦେଖୁନ୍, କେତେ ସୁନ୍ଦର ହେଇଛେ। ତାର୍ ପରେ ଫିର୍ ଆଉ ଥରେ ଦେଇଦେମା ଏଥି। ଧୀରେ ଧୀରେ କରି ମୁଇଁ ସବୁ ଯାହା ଥିଲା ସବୁକେ ଏନ୍ତା କରି କରି ଛାନି ନେଇଛେଁ। ଦେଖୁନ୍, ଇଟା କେତେ ବଢ଼ିଆ ହେଇକରି ହେଇଯାଇଛେ ବରାଟା। ମସ୍ତ ହେଇଛେ ପୁରା, ଉପର ପୁରା ବଢ଼ିଆ ହେଇକରି ହେଇଛେ, ଖାଇଲେ ବି ବହୁତ ଟେଷ୍ଟ ଲାଗୁଥିଲା। ଦେଖୁନ୍, ଇଟା କେତେ ମସ୍ତ ହେଇଛେ, ଦେଖିକରି ଜାନି ପାରୁଥିବେ। ଦେଖୁନ୍, ଇଟା ବଢ଼ିଆ ହେଇଛେ, ବହୁତ ଟେଷ୍ଟ ବି ଲାଗୁଥିଲା। ସବୁ ବରା ମୋର୍ ରେଡି ହେଇଗଲାନ। ଦେଖୁନ୍, ବହୁତ ବଢ଼ିଆ ହେଇଥିଲା। ଆପଣମାନେ ବି ଘରେ ଟ୍ରାଏଲ୍ କରୁନ୍ ଆଉ ବନେଇକି ଦେଖୁନ୍ ଆଉ କମେଣ୍ଟରେ କହେବେ। ତାର୍ ସାଙ୍ଗେ ହେଇଥିଲା ଇଟା ତେତେଲ୍ ଚଟନି। ଆପଣମାନଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ତାହେଲେ ସବସ୍କ୍ରାଇବ୍ କରବାର୍‌କେ ନାଇଁ ଭୁଲବେ, ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର ବି ଟିକେ କରିଦେବେ। ଫିର୍ ଆସ୍ମି ନୂଆ ନୂଆ ଭିଡ଼ିଓ ନେଇକି।